ଜୟ ଜଗନ୍ନାଥ, ଜୟ ମା ସମଲେଇ। ଚାଲୁନ୍, ଆମେ ଆଜି ନୂଆ ଜାଗାଟେ ବୁଲି ଯିମା, ଉତ୍ତରାଖଣ୍ଡର ଋଷିକେଶ। ଏଇଟା ଯୋଗନଗରୀ ବି କହେସନ୍ ଋଷିକେଶକେ। ଆମେ ଏଇଟା ଯାଉଛୁଁ, ଆମେ ଦେହରାଦୁନରୁ ଗଲୁଁ, ଦେହରାଦୁନରୁ 30 କିଲୋମିଟର ଅଛେ, ଏଇଟା ଆମେ ପହଞ୍ଚିଲୁଁ ଋଷିକେଶକେ। ଏଇଟା ଗାଡ଼ି ପାର୍କିଂ କରି କରି ଆମେ ଫାଷ୍ଟ ଆମେ ଯିମା ରାମ ଝୁଲା। ଇଟା ରାମ ଝୁଲାକେ ରାସ୍ତା ଏପଟେ ଯାଇଛେ। ଫାଷ୍ଟ ରାମ ଝୁଲା ପଡ଼ଲା ତ ଆମେ ଫାଷ୍ଟ ରାମ ଝୁଲା ଗଲୁଁ। ଇଟା ରାମ ଝୁଲାକେ ପାଖ୍କେ ପଲେଇ ଆସ୍ଲୁନ। ଇଟା ଦେଖୁନ୍, ଆମେ ଝୁଲା ଦେଖଉଛେଁ, ଇଟା ଝୁଲା ଯାଇଛେ। ଇନୁ ଦିଶୁଛେ ଇଟା ଝୁଲା। ଆମେ ଇନକେ ଯିମା, ଇ ଖଣିରୁ ସେ ଖଣିକେ, ଇଟା ଗୁଟେ ଝୁଲା ଅଛେ, ଝୁଲା ରାସ୍ତା, ଏଇଟା ରାମ ଝୁଲା କହେସନ୍। I love Ram ଝୁଲା। ଯିବାର ରାସ୍ତାରେ ଏଟା ଷ୍ଟଲ୍ ମାନେ ଲାଗିଛେ, ବହୁତ ସୁନ୍ଦର ସୁନ୍ଦର ଜିନିଷ୍ ମାନେ ଅଛେ। ଆମେ ଇନ କିନ୍ଲୁ ବି ଫିର୍ଲା ବେଲକେ। ଦେଖୁନ୍, ପହଞ୍ଚି ଆସ୍ଲୁ ଏଟା ଝୁଲା ପାଖକେ, ଏଟା ଝୁଲାରେ ଯିମୁ ଆମେ। ଚାଲୁନ୍ ଦେଖାମି। ତାପରେ ଆମେ ଏଟା ଯାଉଛୁଁ। ଇଆଡ଼େ କଭର ଅଛେ ମଝି ରାସ୍ତା। ବହୁତ ସୁନ୍ଦର ଝୁଲା। ଏଟା ଡଙ୍ଗାରେ ବି ବୁଲବା ଲାଗି ଚାହିଁଲେ ବୁଲି ପାରବେ, ଡଙ୍ଗା ବି ସୁବିଧା ଅଛେ। ତାପରେ ଆମେ ଏଟା ସ୍ୱର୍ଗା ଆଶ୍ରମ ପହଞ୍ଚି ଆସ୍ଲୁ। ସ୍ୱର୍ଗା ଆଶ୍ରମ ବହୁତ ସୁନ୍ଦର ଆଶ୍ରମଟେ। ଇନ ଘାଟ ମାନେ ବି ଅଛେ, ଘାଟ ମାନେ ଇନ ଗାଧି ବି ପାରବେ। ତାପରେ ସ୍ୱର୍ଗା ଆଶ୍ରମରେ ରହି ବି ପାରବେ। ଇନ ରହେବାର୍ ବି ସୁବିଧା ଅଛେ। ତାପରେ ପରମା ନିକେତନ ଆଶ୍ରମଟେ ବି ଅଛେ, ସେନ ବି ରହି ପାରବେ, ବହୁତ ସୁନ୍ଦର ଆଶ୍ରମଟେ। ଯାତ୍ରୀମାନେ ଇନ ରହିକରି ବୁଲି ପାରବେ। ଆମେ ଇଟା ତାପରେ ଆସ୍ଲୁ ତ୍ରିବେଣୀ ଘାଟ। ଦେଖୁନ୍, ତ୍ରିବେଣୀ ଘାଟ ବହୁତ ସୁନ୍ଦର ହେଇଛେ। ଇନ ଆମେ ଗାଧଲୁ। ଇନ ସନ୍ଧ୍ୟା ବି ଆରତି ହେସି, ଗଙ୍ଗା ଆରତି, ବହୁତ ସୁନ୍ଦର ଆରତି ହେସି ଇ ଜାଗାରେ ଇଟା। ତାପରେ ଇନ ଆମେ କିଛି କିଛି ଖାଇ, ତାପରେ ଇଟା ୟୋଗ ନଗରୀ ଋଷିକେଶ କହିଥିଲି ଆମେ। ତାପରେ ମନ୍ଦିରଟେ ଗଲୁ, ପାଖେ ଅଛେ ରଘୁନାଥ ମନ୍ଦିର। ରଘୁନାଥ ମନ୍ଦିରର ସାମ୍ନାରେ ଇଟା ହନୁମାନ, ଗଣେଶ, ଶନିଦେବ, ଶଙ୍କର ମୂର୍ତ୍ତି ଅଛେ। ବହୁତ ସୁନ୍ଦର ମନ୍ଦିରଟେ, ରଘୁନାଥ ମନ୍ଦିର। ଏଠି ଗୁଟେ କଥା ଅଛେ। ଦେଖୁନ୍, ଏଟା କୁଣ୍ଡଟେ ଅଛେ। ତାପରେ ଏଟା ସାମ୍ନାରେ ମନ୍ଦିର, ରଘୁନାଥ ମନ୍ଦିର। ଆମେ ଗଲା ବେଲକେ ବନ୍ଦ ହେଇଯାଇଥିଲାନ, ସେଥିର୍ଲାଗି ଆମେ ଭିତରକେ ଯାଇ ନି ପାରି। ଏଟା ବାହାରୁ ଦେଖଉଛେଁ, ଦେଖୁନ୍। ବହୁତ ସୁନ୍ଦର ହେଇଛେ। ଏନ ଆଉ ରାମ ଝୁଲା, ଲକ୍ଷ୍ମଣ ଝୁଲା ତ ଏବେ ଭାଙ୍ଗି ଯାଇଛେ ବୋଇଲେ ଆମେ ଯାଇ ନି ପାରି। ଜାନକୀ ସେତୁ ବି ଅଛେ, ସୁନ୍ଦର ଅଛେ ଜାନକୀ ସେତୁ, ଇନ ଦେଖେଇ ନି ପାରି। ତାପରେ ବହୁତ ପ୍ରକାର ଅଛେ ଇନ। ଗୁଟେ ଦିନ ଲାଗିଯିବା ଇନ ଯଦି ବୁଲମି ସବୁ ବୋଇଲେ କଭର କରବା ଲାଗି ଋଷିକେଶରେ। ଆଉ ଏନ୍ତା ଭିଡିଓ ଦେଖବାର୍ ଲାଗି ମୋର୍ ଚ୍ୟାନେଲ୍କେ ଲାଇକ୍ଟେ, ସବସ୍କ୍ରାଇବ୍ଟେ କରୁନ୍।